ଗରମ ବି ଲାଗୁଛେ ଯେ ଯେନ୍ତା କି ଆଉ ଶୁଇ ମନ୍ ନି ଲାଗ୍ବାର୍। ତ ବାହାରେ ବୁଲି ଯିବାର୍ ଲାଗି ଚେଷ୍ଟା କରୁଛେଁ, ଆଉ ବାହାରେ ବୁଲି ଯିବି, ଟିକେ ଥଣ୍ଡା ପବନ, ଟିକେ ନେଚୁରାଲ୍ ହାୱା ଖାଇକିରି ଆସ୍ବି। ତ welcome back to ମୋର ୟୁଟ୍ୟୁବ୍ ଚ୍ୟାନେଲ୍। ଆଶା କରୁଛେଁ ସବେ ଭଲ୍ ଥିବ, ଭଲ୍ ଅଛ, ଭିଡ଼ିଓକେ ଲାଇକ୍ କରିଦିଅ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଚଲ ଆଗକେ ବଢ଼ମା, ଭିଡ଼ିଓକେ ପୁରା ଦେଖ, ପୁରା ଦେଖ ଭିଡ଼ିଓକେ। ତ କ୍ୟାମେରାକେ ଏନେ ଛାଡ଼ି ରଖୁଛେ ଆଉ ମୋବାଇଲ୍ ଥି ସେନେ ରେକର୍ଡ଼ିଂ କରିବି, ଭିଡ଼ିଓ ବନାବି। ଆଉ ଏକଲା ଯାଉଛେଁ ବୋଲେ ସେଥିର୍ ଲାଗି ଡର୍ ଏ କ୍ୟାମେରା ଧରବାରଟା ବି। ତ ଚଲ ଆଗେ ଦେଖ। 2-3 ଦିନ ହେଲା ତାଲା ମାରି ଦେଇଛେଁ ଘର୍ ଭିତରେ, ଏନ୍ତା ଏକଲା ଅଛେଁ। ତ ଆଜ୍ ବାହାରୁଛେଁ, ଖୋଲିକି ଲାଗ୍ବା, ତାଲା ଖୋଲିକି ଯିବା। ଦୌଡ଼ି ବାହାରୁଛନ୍, ଲୋକରା ବି ଯାଉଛନ୍, ଲୋକରେ ଚାଲସନ୍ ବି ନାକି ରୋଡ୍ ଥିକେ। କେତେ ସୁନ୍ଦର ଦିଶୁଛେ ଦେଖ, ପୁରା କ୍ଲିୟର। ବୁଲିକିରି ଆଏସି ମୁଇଁ, କ୍ୟାମେରାକେ ରଖି ଦଉଛେଁ। ଏଖନକା ପୁରା ସୂର୍ଯ୍ୟ ବାହାରି ହେଲାନ ଏଖନକା। ବହୁତ ଲୋକ୍ ଚାଲବାର୍ ଲାଗି ଯାଉଛନ୍, ବହୁତ ଲୋକ୍ ଚାଲି ଚାଲି ଆସୁଛନ୍ ଯାଉଛନ୍। ସକାଲର୍ 5 ବଜେନୁ ଚାଲୁଛନ୍ ଏନ୍ତା ଲାଗୁଛେ ଲୋକରା। ଆଉ ଇଟା ଦେଖୁଛନ୍, ଗୁଟେ ଗୁଟେ ଯାଉଛନ୍ ଆସୁଛନ୍। ଆଉ ଗଞ୍ଜରେ ଦେଖ, କଇଁଲି ପତର ପୁରା ନୂଆ ନୂଆ ଏଖନ୍। କଇଁଲି ପତର ଦେଖ। ଇ ସବୁ ନୂଆ ନୂଆ ପତର ବାହାରିଛେ, ପୁରା ମସ୍ତ ଦିଶୁଛେ। ମାନେ ଆଖି ପୁରା ରିଏଲ୍ ଦେଖବ ବେଲେ ପୁରା ମସ୍ତ ଦିଶୁଛେ, ପୁରା ସବୁ ଗ୍ରୀନ୍ ଗ୍ରୀନ୍। ବଡ଼ି କାଣା ଗୁଟେ ଆନୁଛେ, ବେଲେ ଶାଗ୍ ପତର ଏନ୍ତା ଲାଗୁଛେ। ତ ଆଉ ଟିକେ ସେ ଯାକର ଯିବି, ଆଉ ସେନ୍କେ ଫେର୍ ଘୁଚବାର୍ ଅଛେ। ରେଲର ପଟରି ପଡ଼ବା, ତ ହେତିକେ ନେଇ ଯାଉଁ। ଫେର୍ ଘୁଚିକରି ପଲେଇ ଆଇବି, ଗଦାନୁକେ ଘୁଚିକରି ପଲେଇ ଆଇବି। ବାଲଗଦା ଦିଶୁଛେ, ବାଲଗଦା ଦିଶୁଛେ, ହେନୁକେ ପଲେଇ ଆଇବି। ବେଶୀ ଦୂର ଯିବାର ନାଇଁ ନ। କେତେ ଚାଲବା ଏଛେ? ଆଜି ତ ଏତେ, କାଏଲ୍ ଉଠଲେ ଚାଲମା, ନା ତ ଫେର୍ କେନ୍ତା ଶୁଇମା ଡେଲି ଲେଖେ। ଡେଲି ତ କେନେ ଉଠି ହଉଛେ, କେନ୍ କେନ୍ ଦିନେ ବାଇଚାନ୍ସ ଉଠଲେ ଏନ୍ତା ଆସି ହେବା। ଗଦାନୁ କିଟା ଗଦା ଦିଶୁଛେ, ହେ ଗଦାନୁକେ ଫେର୍ ଫେରୁଛେ। ବହୁତ ଭଲ୍ ଲାଗଲା ଚାଲିକିରା। ଆଉ ଏଖନ୍ ଥଣ୍ଡା ପବନ, ପୁରା ଫ୍ରେଶ୍ ହାୱା ମିଲୁଛେ ପୁରା। ଯେନା ବସନ୍ କି ଥଣ୍ଡା ପବନ, ବଢ଼ିଆ ଲାଗୁଛେ ଫିଲିଂ, ମସ୍ତ ଲାଗୁଛେ। ଏନ୍ତା ଡେଲି ଆଏବାର୍ ଲାଗି ମନ୍ ଲାଗ୍ସି ଯେ କାଏଁ କରବ, ଶୁଇ ପଡ଼ସୁଁ। ଆଉ ଝୁମା ଥି ଉଠି ମନ୍ ନି ଲାଗେ, କୁଢ଼ି ଲାଗ୍ସି। ତ ସେତାର୍ ଲାଗି ଆମେ ଉଠବାର୍ ନି କିଛି ନି, ଆଉ ଶୁଉଛୁଁ ଖାଲି 8 ବଜେ ଯାକର୍ ଶୁଉଛୁଁ। ତ ଏନ୍ତା ସକାଲୁ ଟିକେ ଟିକେ ଉଠଲେ, ଏନ୍ତା ବାହାରଲେ ଟିକେ ଫ୍ରେଶ୍ ହାୱା ଖାଇକେ ମିଲତା, ଟିକେ ଭଲ୍ ଲାଗତା, ନେଚୁରାଲ୍ ହାୱା ଖାଇକିରା। ଲୋକଗୁରା ଦେଖି ମୁଣି ଯାଉଛନ୍, କାଏଁ କରୁଛେ ରେ ପିଲାଟା କହୁଥିବେ। କାଏଁ କର୍ମା, ଆମର ବ୍ଲଗିଂ ପିଲା ହୁଁ, ଏନ୍ତା କରି ଲାଗ୍ବା ଡେଲି। ଆଉ ଏନ୍ତା ତି ଲଜାଲେ ନି ହୁଏ ନ, ଭିଡ଼ିଓ ଗୁରା ବନେଇ ନି ହୁଏ, ସେଥିର୍ଲାଗି ବନଉଛେଁ ଭିଡ଼ିଓ ଗୁରା। ଆଉ କଇଁଲି ପତର କେତେ ପୁରା ମସ୍ତ ଦିଶୁଛେ ଦେଖ, ନୂଆ ନୂଆ ପତର ପାଲିଛେ, ଭଲ୍ ଲାଗୁଛେ। ତ ଚାଲି ଚୁଲାକରି ଆସ୍ଲି, ବାହାରେ ବସ୍ଲି, ବାହାରେ ବସି ସାରିଲା ପରେ ଫେର୍ ଭିତରେ ବସ୍ଲି, ଭିତରେ ବସ୍ଲି, ମୋବାଇଲ୍ ଖେଚିଲି, ୱେବ୍ ସିରିଜ୍ ଗୁଟେ ଦେଖଲି, ୱେବ୍ ସିରିଜ୍ ଦେଖଲି ସାରିଲା ପରେ ତାପରେ ଫେର୍ ଭୋକ୍ ଲାଗୁଥାଏ, ଭୋକ୍ ଲାଗଲା ବୋଲେ ଫେର୍ ବ୍ରସ୍ ବ୍ରସ୍ କରି ସାରିକି ମ୍ୟାଗି ବନଉଛେ। ମ୍ୟାଗି ବନେଇ ସାରିଲେ ଫେର୍ ଖାଇବି। ଫେର୍ ଖାଇ ସାରିଲେ ଫେର୍ ଏଡ଼ିଟ୍ ଟିକେ କରବାର୍ ଅଛି। ଏଡ଼ିଟ୍ କରି ସାରିଲେ ଆଉ କାଁ କର୍ମା, ଫେର୍ ଗାଧା ଗୁଡ଼ା କରି ଫେର୍ ଖାଇବାର୍ ଅଛି। ତ ଦେଖୁଥ ଆଗକେ ଭିଡ଼ିଓଟା, ବହୁତ ଭଲ ଲାଗବା। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ସବସ୍କ୍ରାଇବ୍ କରିଦିଅ ଚ୍ୟାନେଲ୍କେ, ଆଉ ଲାଇକ୍ଟା ଯେନ୍ତା ହେଲେ କର, ଲାଇକ୍ଟା ଯେନ୍ତା ହେଲେ କର ପୁରା, ଆଉ ସବସ୍କ୍ରାଇବ୍ କରିଦିଅ ଚ୍ୟାନେଲ୍କେ ପୁରା। ପାଏନ୍ଟା ଏଖନ୍ ଥଣ୍ଡା ଅଛି ବୋଲେ ଥଣ୍ଡା ପାଏନ୍କେ ଭରି ଦେସି, କାଏଁ କି ଫେର୍ 12 ବଜଲେ ଫେର୍ ଗରମ ପାଏନ୍ ବାହାରସି, ତ ହେଥିଲାଗି ଏଖନ୍ ଥଣ୍ଡା ପାଏନ୍ ଭରି ଦଉଁ। 12 ବଜଲା ମାନେ ପୁରା ଗରମ ପାଏନ୍ ସବୁ। ତ ଏଖନ୍ କାଏଁ ଭରି ନି ରଖିଦେମୁ, ତ ହେଥିର୍ଲାଗି ଏଖନ୍ ଭରି ଦଉଛେଁ, ତାନୁ ରଖିଦେଇଥିବି। ତାନୁ ପଛେ 12 ବଜେ କି 1 ବଜେ ଶୋଷ ଲାଗଲା ହେଲେ ଫେର୍ ଗରମ ପାଏନ୍ ପିଇ ଲାଗ୍ସି, ହେଥିର୍ଲାଗି ଏଖନ୍ ଭରିକିରା ରଖିଦେଇଥିଲି। ଥଣ୍ଡା ପାଏନ୍ଟା ପିଇ ପାଏନ୍ ଭଲ୍ ଲାଗ୍ବା। ମ୍ୟାଗି ଖାଇଲି ଯେ ଖାଇ ନି ଜାନଲି, ସବୁ ଦେହ ଗୁଟା ପୋଡ଼ିଦେଲା ଦେଖୁଛ ଏନି। ଆର୍ ଟି-ସାର୍ଟ ତେ ପୋଡ଼ି ଦେଇଛେ, ଇନେ ବି ପୋଡ଼ିଛେ, ମାନେ ଇନୁକେ ଧରିକି ତଲ୍ ଯାକର୍ ପୋଡ଼ି ଦେଇଛେ ପୁରା। କାଁ କର୍ମା, ଖାଇ ନି ଜାନଲୁ, କେତେ ବର୍ଷ ଖାଇଲା ଲାଗି ଖାଉଛେଁ, ତ ପଡ଼ିଗଲା, ଥିପି ଥିପି କିନା ପଡ଼ିଗଲା। ତ କିଛି ନିନ, କାଚି ଦେମା ସରଫ ଥି ବତରେ ବୁତରା, ଛାଡ଼ବା ହେଲେ ଠିକ୍ ହେ, ନି ଛାଡ଼ଲେ ବି କାଁ କର୍ମା, ପିଲାମାନଙ୍କର ଆଦତ, ଦାଗ ଦାଗ ପିନ୍ଧିଦେଲେ ବି କିଛି ନୁହେଁ। ଭିଡ଼ିଓକେ ଲାଷ୍ଟ ଯାକ ଦେଖଲା ହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଭିଡ଼ିଓକେ ଲାଇକ୍ କରିଦିଅ, ଆଉ ତଲେ ସବସ୍କ୍ରାଇବ୍ କରିଦିଅ, ଯେନ୍ତା ହେଲେ ସବସ୍କ୍ରାଇବ୍ କରିଦିଅ। ଧନ୍ୟବାଦ। ଜୟ ମା ସମଲେଇ, ଜୟ ମା ସମଲେଇ।